ଜୀବନରେ ଯଦି କିଛି ଗୁଟେ କରବାର ଅଛେ, କିଛି ଗୁଟେ ବନବାର ଅଛେ ବେଲେ ଇ ଭିଡିଓକେ ଶେଷ ତକ୍ ଦେଖ। ତୁମେ ଭୁଲ କାଣା କରୁଛ କହେମି ଭାଇ, ଇହାଚିନି ବହୁତ ଟାଇମ୍ ଅଛେ, କେଲ୍ କର୍ମି ନ। ଫେରି ପଛେକା କହେବ ଯେ ଇହାଚିନି ତକ୍ ତ କିଛି ନି କରି ପାରବାର, ପଛେ କାଳେ ଘଣ୍ଟା ହେବା। ନି ଜାନବାର ତାଲି ନା ସମୟର ମୂଲ୍ୟ କାଣେ ଯେ। ଗୁଟେ ମାସର ମୂଲ୍ୟ ସେଟା ପଚର ଯେ କି ଗୁଟେ ମାସ ହେଲା ତାହାକେ ଦରମା ନି ମିଲିତେ। ଗୁଟେ ଦିନର ମୂଲ୍ୟ ସେଟା ପଚର ଯେ କି ଗୁଟେ ଦିନ ସେ ଭୁକା ଥିସି। ଗୁଟେ ଘଣ୍ଟାର ମୂଲ୍ୟ ସେଟା ପଚର ଯେ କି ଗୁଟେ ଘଣ୍ଟା ସେ କାହାର ଲାଗି ୱେଟ୍ କରୁଥିସି। ଗୁଟେ ମିନିଟ୍ର ମୂଲ୍ୟ ସେଟା ପଚର ଯେ କି ଗୁଟେ ମିନିଟ୍ ଲେଟ୍ ଲାଗି ତାର ଟ୍ରେନ୍ ଭାଗି ଯାସି। ଗୁଟେ ସେକେଣ୍ଡର ମୂଲ୍ୟ ସେଟା ପଚର ଯେ କି ଆକ୍ସିଡେଣ୍ଟରେ ବାଲ ବାଲ ବଞ୍ଚି ଯାସି। ଆଉ ଗୁଟେ ମିଲି ସେକେଣ୍ଡର ମୂଲ୍ୟ ମିଲଖା ସିଂ ଭଳିଆ ରନରକେ ପଚର, ଗୁଟେ ସେକେଣ୍ଡ ଆଉ ମିଲି ସେକେଣ୍ଡର ମୂଲ୍ୟ କାଣା ଯେ ଜନା ପଡ଼ିଯିବା। 24 ଘଣ୍ଟା ଟାଇମ୍ ବାବୁ ସମକୁ ଫ୍ରି ମିଲିଛେ, ଲେକିନ୍ ତୁମେ ତାର କଦର ନି କରବାର। ଯଦି ତୁମେ ଏ ସମୟର କଦର ନି କରବ ବେଲେ ସମୟ ବି ତୁମର କଦର ନି କରେ। ଇ ଦୁନିଆରେ ଯେତେ ବି ବଡ଼ ବଡ଼ ଲୋକ ଅଛନ୍, ଟାଟା, ବିର୍ଲା, ଅମ୍ବାନୀ, ସେମାନେ କାଣା ହେନ୍ତା ବଡ଼ ଲୋକ ହେଇଯାଇଛନ୍? ନାଇଁ, ସେମାନେ ବି ସମୟର କଦର କରିଛନ୍ ବୋଲି ସେମାନେ ବଡ଼ ଲୋକ ହେଇଛନ୍। Time is money. ଲେକିନ୍ କିଏ କିଏ କଥାକେ ସିରିୟସଲି ନେଇଛ? ଭାବ, ଯଦି ଗୁଟେ ସେକେଣ୍ଡରେ 1 ରୁପିଆ କମାବ ବେଲେ ବି ମାସକ 25 ଲାଖ ନ ବି ଜହ କମାବ। ନିଜକେ ଏତେ ବିଜି ବନ କି ମୋବାଇଲ ଦେଖବାର ଲାଗି ଟାଇମ୍ ନି ମିଲୁ, ପବଜି ଖେଲବାର ଲାଗି ଟାଇମ୍ ନି ମିଲୁ। ଇହାଚିନି ଯେନ୍ ଫାଲତୁ କାମ ମାନେ କରୁଛ, ହ୍ୱାଟ୍ସଆପର ଡିପି ଚେଞ୍ଜ କରୁଛ, ହ୍ୱାଟ୍ସଆପର ଷ୍ଟାଟସ୍ ବଦଲଉଛ, ଆରେ ବହୁତ ପସ୍ତାବ। ସମୟ କହେସି, ମତେ ଯେତେ ବରବାଦ କରବ, ମୁଇଁ ତମକୁ ସେତେ ବରବାଦ କରମି। ଯଦି ତୁମେ ମୋର୍ ଇଜ୍ଜତ କରବ ବେଲେ, ମୁଇଁ ତମକୁ ସେଟା ଦେମି, ଯେନ୍ଟା କି ତୁମେ ଚାହୁଁଛ। ଆରେ ଯେନ୍ଟା ମନ ଲାଗୁଛି ସେଟା କର, ଲେକିନ୍ ପୁରା ବିଶ୍ୱାସରେ କର, ପୁରା ହିମ୍ମତରେ କର। ଇହାଚିନି ଇ କଣ୍ଡିସନରେ ତୁମର ମୂଲ୍ୟ କାଣା ଯେ ତୁମେ ଜାନି ନି ପାରବା, ଲେକିନ୍ ଜୀବନରେ କିଛି କରି ପକାବ, କିଛି ବନିଯିବ, ତାପରେ ଗୁଟେ ଗୁଟେ ସେକେଣ୍ଡର ମୂଲ୍ୟ କାଣା ଯେ ଜାନିଯିବ। ଯଦି ସେ ମୂଲ୍ୟକେ ଇହାଚିନି ଜାନି ପକାଲେ ବହୁତ ଭଲ୍। କେଁ କରି ସକ୍ସେସ୍ ହେଇକରି କେବେ ବି ଭଲ୍ ମନୁଷ୍ ନି ହୁଅନ୍, ଭଲ୍ ମନୁଷ୍ ହେଇକରି ସକ୍ସେସ୍ ହେସନ୍। ଯଦି ଏ ସମୟକେ ଭଲ୍ କାମରେ ଲଗେଇ ପାରବ ବେଲେ, କିଛି ବରଷ ବାଦ ସମୟ ତୁମର ଗୁଲାମ ବନିଯିବା। ଯଦି ଭଲ୍ କାମରେ ଲଗେଇ ନି ପାରବ ବେଲେ, ରେଡି ହେଇଯ ସମୟର ଗୁଲାମ ବନବା ଲାଗି। ଇହାଚିନି ତୁମେ ବହୁତ ମଜା କରୁଛ, ଲେକିନ୍ ସମୟ ତୁମର ସାଙ୍ଗେ ମଜା ନି କରବାର। ସମୟ ପାଖେ ଏତେ ସମୟ ନିନ ଯେ ସେ ତମକୁ ଫେର୍ ସେ ସମୟ ଦେବା। ଭାଇ, ରେଡି ହେଇଯ, ଟାଇମ୍ କମ୍ ଅଛେ, ଯେନ୍ଟା କରବାର ଅଛେ ଇହାଚିନି କର। ଯଦି ଭାଇ ଇ ଭିଡିଓକେ ଟିକେ ବି ଭଲ୍ ଲାଗଲା ବେଲେ ସେ ବ୍ୟକ୍ତିକେ ଜରୁର ସେୟାର କର, ଯେ କି ଜୀବନରେ ସମୟ ବରବାଦ କରୁଛେ। ଜୟ ହିନ୍ଦ।